ଆଜି ଯେନ୍ତି ବି ହଉ, କଲାସି ଯାତ୍ରାନୁ ତୋର ବହକେ ଖୁଜି କରି ନେମି। ଟେନସନ୍ ନାଇଁ ନେ, ତୋର ଅନ୍ଧାର କରବାକେ ନାଇଁ ପଡ଼େ। Hello everyone, most welcome back to my another vlogs. ତ ଭାଇମାନେ, କେନ୍ତା ଅଛ? ଆଶା କରୁଛେଁ ସମସ୍ତେ ସୁସ୍ଥ ଥିବ, ମସ୍ତ ଥିବ, ଆଉ ଆମେ ବି ବଢ଼ିଆ ଅଛୁ। ତ ହଁ ଭାଇ, ଫେର୍ ଥରେ ଆସିଛୁ ଆମେ ଯାତ୍ରା ଦେଖି, ଆମର୍ ଗାଁ ପାଖର ଗୁଟେ ଗାଁ, ଯେନ୍ଟା କି ସେ ଗାଁ ନାଁ ହଉଛେ ସିଲାଡି, ସେଲେଡି, ସେଲେଡି। ଲାଟି ନା ସିଲାଡି। ସେଲେଡି। ଆଉ ଯେନ୍ ଯାତ୍ରା କି ଆମର ଏକାଦଶୀ ବୋଲସନ୍ ବୋଲେ, ଯାତ୍ରା ନାଁ କାଣା ଯେ ମୁଇଁ ନାଇଁ ଜାନି, ମୁଇଁ ବାକି ଫାର୍ଷ୍ଟ ଟାଇମ୍ ଏଟା ଆସୁଛେଁ। ବାକି କଲାସି ଯାତ୍ରା ହେଲା, କଲାସି ଯାତ୍ରା। ଆଉ ନଦୀ ଦେଖ, ନଦୀ ସାଇଡ୍ରେ ସେ ଯାତ୍ରାଟା ହେସି, ଆଉ ନଜାରା ବାକି ବହୁତ ବଢ଼ିଆ ଅଛେ। ଆର୍ ଆମର ଇ ପାଖର ଆଖର ଲୋକାଲ୍ ଗାଁ ମାନେ ଯେତ୍କି ବି ଅଛେ, ସବୁ ଗାଁରୁ ଲୋକମାନେ ଆସନ୍, ବହୁତ ମଜା ଲାଗ୍ସି ବୋଲି କହେସନ୍। ତ ଚାଲ, ଆଜି ଆମର ଗାଁ ବେଲେ ଆମର ଗାଁ ପାଖର କଲାସି ଯାତ୍ରା ଦେଖବାର୍ ସାଙ୍ଗେ ବହୁତ ମଜା ମସ୍ତି କର୍ମା, ତାର ସାଙ୍ଗେ କ୍ୟୁଟ୍ ଗାର୍ଲ ମାନଙ୍କର ରିଆକ୍ସନ୍ ବି ଦେଖମା। ତ ହଁ ଭାଇ, ଆଜିର ଭିଡ଼ିଓଟା ଏକ୍ସଟ୍ରା ସୁପର ଫାଣ୍ଟାଷ୍ଟିକ୍ ମାଇଣ୍ଡ ବ୍ଲୋଇଂ ହେବାର୍କେ ଯାଉଛେ। ତ ଭିଡ଼ିଓର ଲାଷ୍ଟ ତକ୍ ଜୁଡ଼ି ରୁହ ଆଉ ଭିଡ଼ିଓକେ ଏନ୍ଜୟ କର। ତାର ଆଗରୁ ସମସ୍ତଙ୍କୁ ମୋର ଛୋଟିଆ ରିକ୍ୱେଷ୍ଟ, ଯେ ଚ୍ୟାନେଲ୍କେ ପହଲା କରି ଆଇଛ, ପ୍ଲିଜ୍ ଭାଇ, ଭିଡ଼ିଓକେ ଲାଇକ୍ କରି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ ଆଉ ତୁମର ଭଲ ପାଇବାର ଆଉ ସପୋର୍ଟ ଦେବ। ତ ଚାଲ, ବିନା ଟାଇମ୍ ୱେଷ୍ଟ କରି ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ତ ଏଣ୍ଟ୍ରି ପଏଣ୍ଟ, ତ ଭିତରକେ ଯାଇକି ଦେଖମା, ଭିତର ମାନେ ଭିତରେ ବେଶୀ ମାନେ ସାମାନ ମାନେ ଅଛେ, ମୀନା ବଜାର ଆସିଛେ। ଆଉ ସେଟା ଯେନ୍ଟା ଅଛେ ନଦୀ ଭିତରକେ ଯିବାକେ ପଡ଼ବା। ଆଉ ବିକାଶ ଦାଦା ଆଉ ଶେଷ ଦାଦା କେତେ ଲୁ ତଲକେ ପଳେଇ ସାରିଲେନ। ଆମର ସାଙ୍ଗେ ସେମାନେ ନାଇଁ ରହନ୍ ଭାଇ, ହେଲା। କାଏଁ ଯେ ନାଇଁ ରହନ୍ ଯେ କିଏ ଜାନେ। ବାକି ସାମାନର କଥା ତ ନାଇଁ କହିପାରେ, ବାକି ଆସୁନ୍ ସାର୍କେ କେଲା ଆଉ ସାନ୍ତରା ଦେଖବାର୍ ଲାଗି ମିଲି ଯାଉଛେ। ପହେଲା ମୁହେଁ ମୁହେଁ ଏକା ରଖିଛନ୍ ଭାଇ। ଦେଖ, ଆମର୍ ଗାଁର ଦାଦା ମାନେ ବି ଆଇଛନ୍ ଦେଖବାର୍ ଲାଗି। ତ ଗାଇସ୍, ଚାଲ ଆଜି ଆମର୍ ବାବୁର ଲାଗି ଗୁଟେ ଗାଡ଼ି ନେମା। ଦେଖ ଖାଲି ମୋର୍ ଭାଇ ମାନେ କେନ୍ତା ଷ୍ଟାଇଲ୍ ଷ୍ଟାଇଲ୍ ଡ୍ରେସ୍ ମାନେ ପିନ୍ଧିକରି ଆଇଛନ୍ ଯେ ମୋର୍ ଭାଇ ମାନଙ୍କୁ ଟିକେ ଦେଖ। ଆର୍ ମୋର୍ ଭାଇ ମାନେ ଯାତ୍ରା ଦେଖି ନାଇଁ ଆସି, ଇମାନେ ସବ୍ छोरी पटाता है। खाली छोरी पटाता है, खाली छोरी पटाता है। वो बताइए, कोई पटता है? ତ ଗାଇସ୍, ଚାଲ ଆଜି ଆମର୍ ବାବୁର ଲାଗି କ୍ରିକେଟ ବଲ୍ ଘିନମା। ଆଜ୍ଞା, ତ ଦେବ କେଁ ଟିକେ? କାଲକେ ଆମର୍ ବାବୁ ଖେଲବା, ପରଦିନ ଫିରେ ଦେମୁ। ଭାଇ, ଆମର୍ କଲସି ଯାତ୍ରା ଗୁଟେ ଏନ୍ତା ଫେମସ୍ ଯାତ୍ରା, ଯେନ୍ଟା କି ନଦୀ ସାଇଡ୍ରେ ବି ହେସି। ଆର୍ ଇଠାନୁ ତାମାନେ ତମକୁ ସବୁ ଜିନିଷ୍ ମିଲିଯିବା ହେଲା। ଦେଖ, ମାଂସ ବି ମିଲୁଛେ, ମୁଢ଼ି ବି ମିଲୁଛେ, ଜାଣା ଦରକାର ତାଣା ଖାଇ ପାରବ, ବୁଝଲ କି ନି? ପୁରା ଦେଶୀ ଯାତ୍ରା ହେ। ବରା ଗୁଟେ ଦେବ କେଁ? ଭାଇକେ ବରା ମାଗୁଛେ, ନାଇଁ ଦେବା, ବରା ଗୁଟେ ଦିଅ। ନାଇଁ ବୋଲୁଛ, ଦୁଇଟା ବରା ଦିଅ। ନାଇଁ ନ। 5 ଟଙ୍କା ଦେମି। ଭାଇକେ 5 ଟଙ୍କା ଦେମି, ଦୁଇଟା ବରା ଦିଅ ବୋଲି ନାଇଁ ବୋଲୁଛନ୍। चीटिंग, चीटिंग, चीटिंग करता है तू। हमेशा मेरे साथ चीटिंग करता है। ଆମର୍ ବାବୁର୍ ମାକେ କହିଲି, "ଚାଲ୍ ଯିମା, ଚାଲ୍, ଚାଲ୍ ଯିମା କଲାସି ଯାତ୍ରା" ବୋଲି ନାଇଁ ବୋଲା ନା, ଆମେ ବି ଏନ୍ତା ଫଟୋ ହେଇଥିତୁ। ଭାଇ, ମୁଇଁ ବୁଝି ନାଇଁ ପାରବାର୍, କଲାସି ଯାତ୍ରାରେ ଲୋକ୍ ଯାତ୍ରା ଦେଖି ଆଇଛନ୍ କି କଥା ଲାଗି ଆଇଛନ୍? ସମସ୍ତେ ଖାଲି ଠିଆ ହେଇ ଦେଖୁଛନ୍ ଖାଲି, କିଏ ଯାତ୍ରା ନାଇଁ ଦେଖବାର୍, ସମସ୍ତେ ଖାଲି ଠିଆ ହେଇଛନ୍ ଖାଲି। ଭାଇ, ଯାତ୍ରା ଦେଖବ, କାଣା ଦେଖବ ରେ ଭାଇ, ଯେତେ ଭିଡ଼ ହେଇଛନ୍ ଯେ ମୁଇଁ ନାଇଁ ଭାବିଥାଇ ଯେ ଆମର୍ କଲାସି ଯାତ୍ରାରେ ବି ଏତ୍କି ଭିଡ଼ ହେଇଛନ୍। ଦେଖି ପାରୁଥିବ କେତେ ଲୋକ୍ ହେଇଛନ୍ ଯେ ଖାଲି। ତ ଗାଇସ୍, ଚାଲ ଆଜି ଆମର୍ ବାବୁର୍ ଲାଗି ମୋବାଇଲ ଘିନମା, ହେଲା। ଆଜ୍ଞା, ଆଜ୍ଞା, ମୋବାଇଲ କେତେ ଟଙ୍କା? 60, 60। କେତେ ଘଣ୍ଟାରେ ଚାର୍ଜ ହେସି? ହଁ? କେତେ ଘଣ୍ଟାରେ ଚାର୍ଜ ହେବା? ସେଟା ଚାର୍ଜ ବାଲା ନୁହେଁ ସେ। 4G କି 5G? ହଁ? 4G mobile କି 5G mobile? ନାଇଁ, ସବୁ ଜିନିଷ ନାଇଁ। ଆମର୍ ବାବୁ ଆଜ୍ଞା 5G mobile ଆନିଦେବ ବୋଲୁଛେ। ଠିକ୍ ଅଛେ ଆଜ୍ଞା, ଠିକ୍ ଅଛେ। ଇନେ 5G mobile ନାଇଁ ମିଲବାର୍ ଭାଇ। ବାବୁ କାନ୍ଦଲେ କାନ୍ଦୁ, ଆର୍ କାଁ କର୍ମା କହ? ତ ଗାଇସ୍, କାଣା କଲେ ଯେ ଦୁଃଖର କଥା, ଯେତେବେଲେ ବାଲ୍ ଧରିଥିଲି କିଏ ନା ଦେଖୁଥା, ଇହାଦେ ବାଲ୍ କାଟି ଦେଇଛି, ସବ୍ ଦେଖୁଛନ୍। ଗାଇସ୍, ଦେଖି ପାରୁଥିବ ମୋର୍ ଭାଇ ମାନେ କେନ୍ତା ସେଲଫି ନଉଛନ୍। So beautiful, so elegant, just looking like a wow. So beautiful, so elegant, just looking like a wow. Okay. ରାସ୍ତା ଯେନ୍ତା ଭୟଙ୍କର ହେଇଛେ, ଏନେ ଦୁର୍ଦାର କରି ପଡଲି, ବୁଝଲ କି ନି? ତୁମେ ବି ଦେଖିକି ଆସ। लेकिन ମାନେ ଆସିଛନ୍ ସମସ୍ତେ ଯାତ୍ରା ଦେଖବାର୍ ଲାଗି। ଦେଖିଦିଅ ଟିକେ ଭଲସେ। ଯାତ୍ରା ଦେଖି ସାରଲନ ତ? ମୋର୍ ଭାଇ ଚ୍ୟାନେଲ୍‌କେ ଲାଇକ୍ କର, ସେୟାର କର, ଆଉ ସବସ୍କ୍ରାଇବ୍ କର। ସବସ୍କ୍ରାଇବ୍ କର, ବହୁତ ସାରା କମେଣ୍ଟ କର। ଯାତ୍ରା ଦେଖି ସାରଲନ? ନାଇଁ ସରବାର। ଏଟା ଷ୍ଟାର୍ଟ ହଉଛି। ହଉ, ଚାଲ ଯାତ୍ରା ଦେଖିଦେମି, ଚାଲ। ସବୁ ଦେଖିଦିଅ ଭାଇ, ଯେତେ ଅଛନ୍। ଲାଜ ଯାଉଛନ୍ ଦେଖ। ଦେବ ଦାଦାକୁ ଦେଖ ଟିକେ, ତାଙ୍କର ଫ୍ୟାମିଲି ସାଙ୍ଗେ ଆସିଛନ୍। ଭାଉଜ ଲାଜ ଯାଉଛନ୍ କ୍ୟାମେରା ସାମନେ ଆଇବାର୍ ଲାଗି। ନିନି, ଆଇସ୍କ୍ରିମ୍ ଟିକେ ଦେବୁ କେଁ? ହଁ ବଲ୍। ହଁ ବଲ୍। ବାବୁ କି ନିନି ସେଟା? ବାବୁ। ଏ ଓ ହିରୋ ଆମର ଡନ୍ ହେ। ମମ୍ମି, ଆଜି ଯେନ୍ତି ବି ହଉ, କଲାସି ଯାତ୍ରାନୁ ତୋର ବହକେ ଖୁଜି ଉଠନେମି। ଟେନସନ୍ ନାଇଁ ନି, ତୋତେ ରାନ୍ଧା କରବାକେ ନାଇଁ ପଡ଼େ। ଭାଇ, ସାଧା ଲୋକ୍ ତ ସାଧା ଲୋକ୍। ଆମର୍ ଭାଇ ଭଉଣୀ ମାନେ ଦେଖ, ସ୍କୁଲରୁ ଡାଇରେକ୍ଟ ପୁରା ଯାତ୍ରା ଦେଖି ଆସିଛନ୍। ମାନେ ଆମର୍ କଲାସି ଯାତ୍ରା କେତେ ଫେମସ୍ ହେ ଭାବି ଦେଖ। ହାଏ ଟିକେ କରିଦିଅ। ତ ଗାଇସ୍, ଚାଲ ଆଜି ଆମେ ଚକୋବାର ଖାଏମା। ଟିକେ ସାଇଡ୍ ଦିଅ ତ ଟିକେ। ଏବେ ଆମେ ଚକୋବାର ଖାଏମା, ଆଉ ଗରମ ଗରମ ଚକୋବାର ଖାଏମା, ହେଲା। ଓ ଦାଦା, ଦାଦା, ଗରମ ଗରମ ଚକୋବାର ପାଞ୍ଚଟା ଦିଅ। ଚାଲ, ଚାଲ। ଫାଇନାଲି ଚକୋବାର ଆସିଗଲା, ଆଉ ଏତେ ଗରମ ଅଛେ ଯେ ଭାଇ ହାତେ ଧରି ନାଇଁ ପାରବା। ଭାଇ, ବ୍ଲଗିଂ କରବାଟା ବି ସହଜ କଥା ନାଇଁ ସେ, ବହୁତ ଟେନସନ୍। ରଡ଼ି ରଡ଼ି ମୋର୍ ତଣ୍ଟି ବସିଗଲାନ। ଫାଇନାଲି ଆଇସ୍କ୍ରିମ୍ ଗୁଟେ ଖାଉଛେଁ, ତାପରେ ଯାଇ ଭଏସ୍ ଟିକେ ଭଲସେ ବାହାରୁଛେ, ନାହେଲେ ତଣ୍ଟି ବସି ଯାଇଥିଲାନ, ଅଧା ତଣ୍ଟି ବସି ଯାଇଥିଲାନ। ତ ଗାଇସ୍, ଚାଲ ଫୁକା ଘିନମା। ଫୁକା ବିକବ କେଁ? ବିକ ନାଇଁ। ଆମର ବାବୁ କାନ୍ଦବା ଫୁକା ନେବେ। ହେଁ? କେତେ ଟଙ୍କା ଦେଇକି ଘିନଛ ଯେ? ଓ ଦିଦି, ଦିଦି, 15 ଟଙ୍କା ଦେବି, ଦିଅ ନା ଯିବ। ଦିଅ, ଆମର ବାବୁ କାନ୍ଦବା ନା। ଦିଅ, ଦିଅ, ଦିଅ। ହେଁ? କାଁ ବୁଝ? ଦିଅ ନା ଯିବ ଫୁକା, ଆମର ବାବୁ କାନ୍ଦବା ନା। କ୍ୟାମେରା ଘିଚି ଆଇଛୁ। କ୍ୟାମେରା ଘିଚି ଆସି କାଁ ହେଲା? ଯାତ୍ରା ଏଟା ଆଜ୍ଞା ମାନେ ଅଛନ୍ ମା, ଆମର ମା ଉପରେ। ଆମର ମା ଆବିର୍ଭାବ ହେସନ୍। ଦେଖିଥିବ ଟିକେ। ତ ଗାଇସ୍, ଦେବତା ବେଲେ ମତେ ବହୁତ ଭଲ୍ ଲାଗ୍ସି। ବାକି ଆଜି ଫାର୍ଷ୍ଟ ଟାଇମ୍ ଦେବତା ମାନଙ୍କର ସାଙ୍ଗେ ଫଟୋ ହେଇଛେ, ପ୍ଲସ୍ ଭିଡ଼ିଓ ବି କରିଛେ। ଭାଇ ମାନେ, ଆମର ଦେଶୀ ପାର୍ ଟିକେ କେନ୍ତା ବାସି ଟିକେ ଦେଖ। ଓଜା, କାଁ ବୋଲୁଛେ? কি করে? ତ ଦେଖିପାରୁଥିବ ଗାଇସ୍, ଇଟା ହଉଛେ ଆମର୍ ଓଡ଼ିଶାର ସବୁନୁ ବଡ଼ ନଦୀ ମହାନଦୀ, ଆଉ ମହାନଦୀର ସାଇଡ୍‌ରେ ଆମର୍ କଲାସି ଯାତ୍ରା ହେସି, ଯେନ୍ଟା କି ଆମର୍ ସେଲେଡ଼ି ଗାଁ ପାଖେ ଅଛେ, ଆଉ ସେଟା ସେଲେଡ଼ିର ମହାପ୍ରଭୁ ମାନେ ଆସିଛନ୍। ଆଉ ଦେଖିପାରୁଥିବ ଏଟା ନଦୀ, ନଦୀର ସାଇଡ୍‌ରେ ପୂଜା କରାହଉଛେ, ଆଉ ସେ ସାଇଡ୍‌ରେ ବି ଲୋକମାନେ ଏନ୍ଜୟ କରୁଛନ୍। ଆଉ ସେ ସାଇଡ୍‌ରେ ଆମର, ମାନେ ଯାହା ବି ଆମର ମୀନା ବଜାର ସାମାନ ହଉ କି ଯାହା ବି ଖାଇବାର ସାମାନ ହଉ କି ଯାହା ବି ଖେଳନା ସାମାନ ହଉ, ସେ ସାଇଡ୍‌ରେ ଅଛେ। ଗାଇସ୍, କାଣା କଲେ ଯେ ଦୁଃଖର କଥା, ଘଣ୍ଟେ ହେଲାନ ଫାଷ୍ଟ ଫୁଡ୍ ମାଗୁଛେ ଯେ ଭାଇ, ଏତେ ଭିଡ଼ ଅଛନ୍, ଏତେ ଭିଡ଼ ଅଛନ୍ ଯେ ଖାଇ ନାଇଁ ପାରବାର୍। ବାକି ଇଆଡ଼େ ଅଲଗା ଲୋକଟା ଖାଇବାଟା ଦେଖିକିରି ଇଆଡ଼େ ନାଇଁ କଣ ଯେନ୍ତା ଲାଗ୍ଲା। ଘଣ୍ଟେ ହେଲାନ ମାଗଲିନ ଫାଷ୍ଟ ଫୁଡ୍, ହେଲା, ବାକି ନାଇଁ ଦେବାର୍ ଏତେ ବେଲ୍ ତ। ଖାଲି ଦେଖୁଛୁ, ହେଲା, ଆର୍ କିଛି କରି ନାଇଁ ପାରବାର୍। ତ ଗାଇସ୍, ଫାଇନାଲି ଆମେ ବିନକାକେ ପହଞ୍ଚି ଗଲୁ। ଆଉ ଯାତ୍ରା ଦେଖି ଯାଇଥିଲୁ, କଲାସି ଯାତ୍ରା। ଭାଇ, ଏତେ ଭିଡ଼ ଥିଲା, ମାନେ ସବୁଆଡ଼େ ଏତେ ଭିଡ଼ ଥିଲା, ସ୍ପେଶାଲି ଖାଇବାଟା ବଲ ତ, ଯେ ଆମେ 5 ମିନିଟ୍ ତ 6 ମିନିଟ୍ ତ ୱେଟ୍ କରୁ, କେନ୍ସେ ନ ଖାଇ ନାଇଁ ପାରଲୁ। ତ ଏଟା ବିନକାକେ ଆସିଛୁ, ଆମର ବିନକାର ସିମରନ୍ ଫାଷ୍ଟ ଫୁଡ୍ ଯେନ୍ଟା ଅଛେ, ଆମର ବିନକାର ତ ମାନେ ସବୁନୁ ବଡ଼ ଫାଷ୍ଟ ଫୁଡ୍ ସେଣ୍ଟର, ସେନ୍କେ ଆଇଛୁ ଫାଷ୍ଟ ଫୁଡ୍ ଖାଇବାର୍ ଲାଗି। ତ ଚାଲ, ଖାଇ ପିଇକିରି ପଛେ କଥାବାର୍ତ୍ତା। ଫାଇନାଲି ଗରମ ଗରମ ମଞ୍ଚୁରିଆନ ପଲେଇ ଆସଲା। ଟେଷ୍ଟ କେନ୍ତା ଲାଗ୍ବା ତ କହି ନାଇଁ ପାରେ, ବାକି ଟେଷ୍ଟି ଦିଶୁଛେ, ୟମି ଦିଶୁଛେ। ଫାର୍ଷ୍ଟ ତିନିଟା ଆସିଛେ, ଆଉ ଗୁଟେ ନାଇଁ ଆବାର୍ ଥିଲା, ତ ରିକୁ ଭାଇ ନାଇଁ ଖାଏ। ରିକୁ ଭାଇଟା ପଲେଇ ଆସଲା, ହେଲା। ବିକାଶ ଦେଖ, ଆମେ ଏନେ ଯେନ୍ ଚାରି ଜଣ ଅଛୁ, ଶେଷ, ବିକାଶ, ରିକୁ ଆଉ ମୁଇଁ, ସମସ୍ତଙ୍କନୁ ଫାଷ୍ଟ ଖାଏସନ୍ ବୋଲେ ବିକାଶ। ଏତେ ଫାଷ୍ଟ ଖାଇବେ, ଏତେ ଫାଷ୍ଟ ଖାଇବେ, ସମସ୍ତଙ୍କନୁ ଫାଷ୍ଟ ଖାଇବେ। ବହୁତ ଦେଖ କେନ୍ତା ସକ୍ସ ଖାଲି କେତେ ତାପରେ କେନ୍ତା ଗଦେଇ ଦେଲେନ ଦେଖ, ସକ୍ସ କେନ୍ତା ଗଦେଇ ଦେଲେନ। ଭାଇ, ଏଟେ ବଡ଼ ବଡ଼ ମଞ୍ଚୁରିଆନ ଯେ ନାଇଁ, ଏଟା ପାରେ କି ଗୁଟେ ଖାଇ ନାଇଁ, ଅଧା ଅଧା ଖାଇବାର ପଡ଼ବା। ତ ଗାଇସ୍, ଫାଇନାଲି ଖାନା ପିନା ବି ସରିଗଲା, ଆଉ ଦଶମୀ ଯାତ୍ରା ବି ସରିଗଲା। ତ ଆଜି ତ ବହୁତ ବୁଲି ବୁଲି ମଜା ମସ୍ତି କଲୁ, ଖାନା ପିନା ବି କଲୁ। ଆଉ କାଣା କହେମି, ଯଦି ଆଜିର ଭିଡ଼ିଓଟା ତୁମକୁ ଭଲ୍ ଲାଗିଥିବା, ତ ଭିଡ଼ିଓକେ ଲାଇକ୍ କରି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଆଉ ତୁମର ଭଲ୍ ପାଇବାର ଆଉ ସପୋର୍ଟ ଦେବ। ତ ଆଜି ଲାଗି ଏତ୍କି, ବହୁତ ଜଲ୍ଦି ମିଲମା ଆଉ ଗୋଟେ ପ୍ୟାରା ସା ଭ୍ଲଗ୍ରେ। तब तक के लिए ବାଏ ବାଏ, ଜୟ ହିନ୍ଦ, ବନ୍ଦେ ମାତରମ୍।